ମନ୍ତ୍ରୀ ଆଜ୍ଞା, ଆଜ୍ଞା। ଏ ମା, କାଏଁ ହେଲା ରେ ଦୂତ, କିରକିରଉଛୁ? ମହାରାଜ ଶିକାର କରି ଯାଇଛନ୍, ନାଇଁ ଫିରବାର୍ ତାଲ। ତାକର ଗୁଟେ ବୋଲି ବୁଇ ରାଜକୁମାରୀକେ ଭୂତ କି ପେତେନ୍ ଲାଗିଛେ ଯେ ପିଟି ମାରି ଆଫରି ଛିଫରି ପକଉଛନ୍। ହେତିର୍ ଲାଗି ମହାରାନୀ ତମକେ ଡକେଇ ପଠେଇଛନ୍। ଏ ମା, ମରି ଯାଏସି ରେ, ମୁଇଁ ବି ତ ଭୂତ ପେତେନ୍ ବଲେ ଡରି ମରସି। ତୁଇ ଯା ରେ ଦୂତ, ମୁଇଁ ଅଉଛେଁ, ହାଏଁ। ଜଲଦି ଆସୁନ୍ ତିନେ ଆଜ୍ଞା। ନା ରେ, ଏ ବାବୁର ମା, ଲିଆତ ରେ, ନାଇଁ ଶୁନୁ କାଏଁ? ଖୋ, କାଁ ହେଲା ଯେ ରଡୁଥିସ ନ? କାମ କବାଇ ବି ନାଇଁ କରେଇ ଦିଅ କାଏଁ? ନାଇଁ ରେ ମାଇଜି, ରଜା ଘରର ବୁଇକେ ପରେ ପେତେନ୍ ଲାଗିଛେ। ଏଛନ୍ ଦୂତ କହି ଆଇଥିଲା। ତମେ କାଁ ହେଲା ଯେ ଯା ତ, ଲାଗଲେ ଲାଗିଥାଉ ନାଇଁ କାଁ? ମହାରାଜା ଶିକାର କରି ଯାଇଛନ୍। ମୁଇଁ ରାଇଜର ମନ୍ତ୍ରୀ ଏ, ଆର୍ ନାଇଁ ଗଲେ ଚଲବା କାଏଁ ରେ? ମୋର୍ ଛାତି ଖଣେ ଧକ୍ ଧକ୍ କରୁଛେ ଗୋ। ଆସ, ଆମର୍ ଫ୍ୟାମିଲି ଦେବୀ ସିନ୍ଦୁର ଖଣେ ଲଗେଇ ଦେମି। ଆନ୍, ଆନ୍, ସର୍ଦେଇ ଦେ, ଡେରି ହେଉଛେ। ଦେଖ, ଦେଖି କରି ଥିବ। ଆଜ୍ ଚିଟକା ମାଏଟ୍‌କେ ମୁଡ୍ ଛଣେଇଛ ଯେ, ତମେ ବି ତ ରାଜକୁମାରୀ ଏନ୍ତା ଦିଶୁଛ। ଭୂତ ପାଖକେ ଗଲେ ତମକେ ଭାରି ମନ୍ କରସି। ଏ ମା, କାଏଁ ଯେ ଡରଉଛୁ ଗା? ନଜର ପଡବା ବୋଲି ତ କଜଲ ଲଗେଇଛେ। ତୁଇ ଥା, ମୁଇଁ ଆଉଛେଁ, ବନେକ ଟାଇଟ୍ ଖୁଟ୍ ଦେଇଥା। ए मागो, अंधेरी रातों में गो सुनसान राहों पर, अंधेरी रातों में गो सुनसान राहों पर, ईटा फूटे बारूद है। रात निकल के ईटा डो, मोरो छाती धक धक କରୁଛେ। ରାତ ନିକାଲ କେ ଇଟା ଡୋ, ମୋର ଛାତି ଧକ ଧକ କରୁଛେ। ए मागो, अंधेरी रातों में गो सुनसान राहों पर, अंधेरी रातों में गो सुनसान राहों पर, କାଣା ଇଟା ଗୁଟେ ବାହାରୁଛେ। ରାତ ନିକାଲ କେ ଇଟା ଡୋ, ମୋର ଛାତି ଧକ ଧକ କରୁଛେ। ରାତ ନିକାଲ କେ ଇଟା ଡୋ, ମୋର ଛାତି ଧକ ଧକ କରୁଛେ। ରାତ ନିକାଲ କେ ଇଟା ଡୋ, ମୋର ଛାତି ଧକ ଧକ କରୁଛେ। ମନ୍ତ୍ରୀ ଆଜ୍ଞା ଆସଲେ? ବଡ଼ା ଡେରି କଲେ ଆଜ୍ଞା। ହୋ ରେ, ତୁଇ ଯାଚି ଦଉନ୍ ସାର୍, ମୁଇଁ ଜଲଦି ଆଇବାର କଥା ନାଇଁ କେଁ? ନାଇଁ ଆଜ୍ଞା, ମହାରାନୀ ଦୁଇ ତିନ୍ ଥର ପଚରାଲେନ ତ। ହଁ, ହଁ, ଆର୍ ନାଇଁ କହନ, ସେ କଥା ଛାଡ଼, ଜେମା ବୁଇ କେନ ଅଛନ୍? ତାକର ଶୁଇବାର ଘରେ ଅଛନ୍। ତୁଇ ତ ଗା ଦୂତ, ଆଡ଼ିଆ ବଲେ ଖାଡ଼ିଆ ବୁଝସୁ। ଜେମା ବୁଇକେ ବନ୍ଧା ହେଇଛେ କି ଢିଲ୍ ଛାଡ଼ିଛନ୍? ନାଇଁ, ଜେମା ବୁଇକେ କବାଟ ଦେଇକରି ବାହାର ଆଡୁ ତାଲା ଦିଆ ହେଇଛେ। ହେଟା କେନ? ଆମର୍ ଜେମା ବୁଇ କେଝା ଉଝା ମାରିଥିବା ଯେ ଟିକେ ବେବଲେ ହଉଛନ୍। ଭୂତ୍ ଲାଗିଛେ ବୋଲୁଛନ୍। ହେନ୍ତା ଭୂତ୍ ମାନକେ ତ ମୋର୍ କଲିର୍ ବାଲେ ବାନ୍ଧସି ଆରୁ ଯାତ୍ରା ଦେଖେଇ ନେସି। ମହାମନ୍ତ୍ରୀ। ମହାରାନୀ କି ଜୟ ହୋ ରାନୀ ମାତା। ମନ୍ତ୍ରୀ, ଇଟା କାଣା ହେଇଗଲା? ମହାରାଜା ଶିକାର କରି ଯାଇଛନ୍ ଯେ ନାଇଁ ଫିରବାର୍। ଇଆଡ଼େ ମୋର୍ ଜେମାକେ ଭୂତ୍ ଲାଗିଛେ। ଆସ, ଦେଖି ଆସ। ଜେମା, ମୋର୍ ଧନ, ମୋର୍ ଗେହ୍ଲେଇ ରାନୀ। ଦେଖୁଛ ମନ୍ତ୍ରୀ, ମୋର୍ ଜେମାକେ କାଣା କରି ଦେଇଛେ, ମତେ ବୁଢ଼ୀ ଛେଟନି ମୁଢ଼ି ବୋଲୁଛେ। ଏ ଭୂତ୍, କାଇଁ ଏନ୍ତା ହଉଛୁ ରେ? ରାନୀ ମାତାକେ ଗାଇଲ୍ ଦଉଛୁ? ଦେଖବୁ କାଏଁ ରେ? ମୁଇଁ କାଣା ଦେଖାମି ରେ? ମୁଇଁ କାଣା ଦେଖାମି? ସୁରେ ସୁରେ ପଦେ କହିଦେଲି ଯେ ରାଗି ଯାଉଛୁ କେ ରେ ଭୂତ୍? ମନ୍ତ୍ରୀ। ମହାରାନୀ। କାଣା କର୍ମା? କିଛି ଗୁଟେ ଉପାୟ କର। ତମେ ଚିନ୍ତା ନି କର, ମୁଇଁ ରାଇଜ୍ ସାରା ଡିଙ୍ଗରା ପିଟେଇ ଦଉଛେଁ। ଯେତେ ବାବା ଗୁନିଆ ମାନେ ସବୁ କାଲକେ ଗଦା ହେବେ, କେଡ଼େ କେଡ଼େ ଗୁନିଆ ମାନେ ଅଛନ୍, ଏନ୍ତା ଭୂତକେ ଚୁଟକି ମାରିଦେଲେ କୁକୁରା ବନେଇଦେବେ। ହେନ୍ତା ହେଲେ ଡେରି ନାଇଁ କର। ହଁ। ସୁନ ହୋ, ସୁନ, ରାଇଜର ସବୁ ଲୋକ୍ ସୁନ, ଆମର୍ ରାଜ୍ ଜେମାକେ ଭୂତ୍ କି ପେତେନ୍ ଲାଗିଛେ। ଯେନ୍ ବାବା କି ଗୁନିଆ ଜେମାକେ ଠିକ୍ କରିଦେବା, ତାକେ 101 ଟଙ୍କା ଅଧା ଏକର ଜମି ପୁରସ୍କାର ଦିଆଯିବା। ସେଥିର୍ ଲାଗି ରାଇଜ୍ ସାରା ସବକେ ଜନେଇ ଦିଆଯାଉଛେ। ଏ ମା, ତୁଇ କେନ୍ତା ଜାନଲୁ? କେନ୍ତା ଜାନଲୁ? ନାଇଁ ରେ, ଇନେ ଥା, ରଜା ଘର୍ ଠାନେ ବଡ଼ ବଡ଼ ଜିନିଷ୍ ଖାଇବୁ। ନା ରେ, ଏ ଭୂତ୍ ମାନକର୍ ବି ଗୁଟେ ସୀମା ଥିସି ଗା। ତୁଇ ତ ବଡ଼ା ଉଛୁଲିଛୁ। ମତେ ଜଗାତୁଛ, ମତେ ଜଗାତୁଛ, ଦେଖ କେ, ଦେଖ କେ। ପଚରେଇ ଦେଲି ଯେ କାଏଁ ଯେ ରାଗୁଛୁ ରେ? ମୁଇଁ ବି ତ ଇ ରାଜର ମନ୍ତ୍ରୀ ଏ, ମୋର୍ ବି ଗୁଟେ ପ୍ରେଷ୍ଟିଜ ଅଛେ। ଏ, କବାଟ ଖୋଲ, ତୁଇ ମନ୍ତ୍ରୀକେ କାଣା ଯେ ଦେଖବି? ଏ ମା, ଖେଚଡ଼ କରୁଥିଲି ରେ, କାଁ କରି ଟେନସନ ହେସୁ ରେ ଭୂତ? ବଚ ରେ, ଢିଲି ହେବାର୍ ଲାଗି ହଉଛେ, ବଚ ରେ, ଏ ମା, ବଚ ରେ କେ ରେ, ଦୂତ ବଚ ରେ, ଏ ମା, ଢିଲି ହେବାକୁ ହଉଛେ, ବଚ ରେ। ମୁଇଁ ତ କ୍ୟାରେକ୍ଟରଲେସ୍ ବାବା, ଆନିଛେଁ ମୁଇଁ ମଦ ଡବା। ମୁଇଁ ତ କ୍ୟାରେକ୍ଟରଲେସ୍ ବାବା, ଆନିଛେଁ ମୁଇଁ ମଦ ଡବା। ଏନ୍ତା ମନ୍ତର ମାରମି ଯେ ଭୂତ୍‌କେ ତ ବାନ୍ଧମି ଯେ କାନ୍ଦି କାନ୍ଦି ମରୁଥିବା। ଭୂତ୍‌କେ ମିର୍ଚା ଲଗାଲେ କେନ୍ତା କରବା, ଭୂତ୍‌କେ ମିର୍ଚା ଲଗାଲେ କେନ୍ତା କରବା? ମୁଇଁ ତ କ୍ୟାରେକ୍ଟରଲେସ୍ ବାବା, ଆନିଛେଁ ମୁଇଁ ମଦ ଡବା। ମୁଇଁ ତ କ୍ୟାରେକ୍ଟରଲେସ୍ ବାବା, ଆନିଛେଁ ମୁଇଁ ମଦ ଡବା। ଓମ୍ ହିଲିଂ କିଲିଂ ଆ ଆ ହର୍ଷଇ ଦୁର୍ଗଇ କା ଖା ଗା ଗା ନ୍ୟା ଓମ୍ ଫଟ୍। କାଁ ହେଲା ପଲାୟନ କରୁଛୁ ବେଟା? ବିରର ଜାତକ ନାଇଁ ପଛେ ଘୁଞ୍ଚା। ବାବା କ୍ୟାରେକ୍ଟରଲେସ୍ ଥିବାର ତକ୍ ଭୂତ ପେତନକେ ଦରବାର କିଛି ନାଇଁ ନା। ମହାମନ୍ତ୍ରୀ, କାଣା ହେଲା? ବାବା କୋଲଗେଟ ପେସ୍ଟ ଆଇଛନ୍ ଗୋ। କୋଲଗେଟ ପେସ୍ଟ ନାଇଁ ସେ ବଚ୍ଚା, ବାବା କ୍ୟାରେକ୍ଟରଲେସ୍। ବୁଝି ନାଇଁ ପାରୁଛୁ ବଲେ କାନେ ଜଡ଼ା ତେଲ ଦେ। ଓମ୍ ପାପା ବାବା ମା ଓମ୍ ବିଷୁ। ବେଟା, ଭୂତ ଛଡ଼ାଲେ ଇନାମ ସାଙ୍ଗେ ସାଙ୍ଗେ ମିଲବା ତ କି ଉଧାରୀ କରୁଛୁ? ନାଇଁ। କାଁ କରି କି ବାବା କ୍ୟାରେକ୍ଟରଲେସ୍ କେବେ ଉଧାରୀ କାମ ନାଇଁ କରେ। ନାଇଁ ଗୋ, ଆମେ ନଗଦି ଦେମୁ। ଆମର ରାଜକୁମାରୀ ଠିକ୍ କରି ଦିଅ ତ। ଏ ନାରୀ କେ? ଇଟା ଆମର ମହାରାନୀ ଏ। महारानी हो या राजधानी, मोर କିଛି କହେବାର ନାଇଁ। ବାବା କ୍ୟାରେକ୍ଟରଲେସ୍‌ର ସାମନେ ସବ୍ ଛୋଟା ହୈ ବଚ୍ଚା। ଓମ୍ ହିଲିଂ କିଲିଂ ତାଲବେଶ ମୁଦନେଶ ଦନ୍ତସ ହାତ୍ୟା ଓମ୍ ବିଷୁ। ବେଟା, ଦେଖା ମୋର୍ ଶିକାର। ଆସ, ଆସ ବାବା, ଦେଖେଇ ଦେମି, ଆସ। ଦେଖବୁ ବେଟା, କେନ୍ତା ତୋର୍ ଆଁଖି ଆଗେ ଭୂତ୍‌କେ କୁକରା ବନାମି ଆର୍ ଟକରା କରି କରି ନୁନ୍ ମିର୍ଚା ସାଙ୍ଗେ ବୁଥି କରି ଖାଇମି। ବେଟା, ତତେ ବାବା କ୍ୟାରେକ୍ଟରଲେସ୍‌ର ତାକତର ଅନ୍ଦାଜା ନାଇଁ ନା। ନାଇଁ। ଏ ମା, ଭାଷଣ ନି ମାରନ ଗୋ ବାବା। ତମେ ଯେନ୍ କାମ କରବାର୍ ଲାଗି ଆଇଛ, ସେ କାମ କର ଆର୍ ଯନ ବୁଆ। ବେଟା, ବାବା କ୍ୟାରେକ୍ଟରଲେସ୍‌କେ ରଗାଉଛୁ? ନାଇଁ ବୁଆ, ନାଇଁ ରଗାବା। ଦେଖା ମୋର୍ ଶିକାର କେନେ ଅଛେ। ଆସ, ଆସ। ଆରେ ବାବା, ତତେ କାଇଁ ଭ୍ୟାକସିନ ଦେଲା? ଆରେ ବାବା। କବାଟ ଖୁଲମି କେଁ ବାବା? ବେଡ଼ା ନାଇଁ ହୋ ବେଟା, ମୁଇଁ ଦେଖସି ତା। ଏ ବାବା। ଓମ୍ ମିଲିଂ କିଲିଂ ଚକକଲେ ନଖ ଆଖ ଚାମୁଣ୍ଡାଏ ସ୍ୱାହା। କେ ଆସିଛି ତୁଇ? ବାବା କ୍ୟାରେକ୍ଟରଲେସ୍‌କେ ପଚରାଉଛୁ? ଠିକ୍ ଭାବେ କହି ଦେ। କାହାକେ ଆଇଛୁ? What is your name? ଏ, don't ରଡ଼ାରଡ଼ି, ଚୁପ୍ କର। ଏ ବାବା କ୍ୟାରେକ୍ଟରଲେସ୍, ତୋର କାଣା କରୁଛେ, ଏଁ? ତୁଇ ଜେନ ରହିଲେ ତୋର କାଣା ଗଲା? ତୁଇ ବାଘ ନାଇଁ ହେଲେ ଦେଖବୁ କେ, ଦେଖବୁ କେ? ଓ, ବେ ବେଟି ଖାଇ, ଚଟାଇ ଚୁର୍ନି ଭୂତ, ମତେ ଚ୍ୟାଲେଞ୍ଜ କରୁଛୁ? ମତେ? ଦେଖ, ଓମ୍ ସାରେ ଗାମା ପାଦା ନିଶା, ହୁଣାର ପଟେ ହେଇ ଯା କୁକୁର ଶିକାର ଖା। ଓମ୍ ମିଲିଂ କିଲିଂ ସ୍ୱାହା। ଛାଡ଼, ଛାଡ଼, ଏ, ଏ, ମତେ ଛାଡ଼, ଏ, ଏ, ଛାଡ଼, ଛାଡ଼। ଆରେ ବାପ ରେ, ଏ, ଡେଞ୍ଜର ଅଛି, ଭାଗ, ଭାଗ। ବାବା, ବାବା, ଏ ବୁଆ, ଏ ବାବା, କାଁ ହେଲା, ଏ ବୁଆ, ଏ ବାବା? ଇଟା ଖତରନାକ ଭୂତ ଅଛେ ବେଟା, ମୁଇଁ ଇଟାକେ ନାଇଁ ପାରଲି, ମୁଇଁ ଭାଗୁଛେଁ, ମୁଇଁ ପଲଉଛେଁ। ବାବା, ଶୁନ ତ, ଏ ବାବା, ଏ ଦୂତ, ଦୂତ। ଆଜ୍ଞା। ଏ ମା ଦେଖ ତ ରେ, ଆର୍ ବାହାରେ ବାବା ବୁବି ଅଛନ୍ କାଏଁ? ନାଇଁ ତ ମନ୍ତ୍ରୀ ଆଜ୍ଞା, କୁକୁର ଛୁଆ ଛୁଇ ପଟେ ବି ନାଇଁ ନ। ଏ ମା, ମୁଇଁ ଆର୍ କାଏଁ ବୁଦ୍ଧି କରସି ରେ ଦୂତ? ମହାମନ୍ତ୍ରୀ। ମହାରାନୀ ଆଜ୍ଞା। ବାବା ପଲେଇ ଗଲେ। ସେ ତ ପଲାଲେ ଆର୍ ସମସ୍ତଙ୍କୁ ଗହଳି କରିନେଲେ। ଏବେ କେନ୍ତା କର୍ମା? ମୁଇଁ ଚେଷ୍ଟା କରୁଛେଁ ରାନୀ ମାତା। ମହାରାଜ କି! ମହାରାଜ କି! ମହାରାଜ କି! ମହାରାଜ କି! ଏ ମା, ମହାରାଜ ଆଇଲେ ନ ରେ, ମହାରାଜ ଆଇଲେ ନ ରେ, ମହାରାଜ। ଏ ବୁଆ କେନ୍ ଗୁପିଥିଲ? ଇଆଡ଼େ ଯେ ଆମେ ଖୁଜି ଖୁଜି କରି ଅଲାଜିଆ ହେଇଗଲୁନ। ଏ ମା, କାଁ ହେଲା ଯେ ଟାମରି ହାକରି ହଉଛ ଗୋ ମହାରାଜ? ସେନାପତି, ମହାରାଜ କାଁ ହେଲେ ଗୋ? ମହାମନ୍ତ୍ରୀ। ଓ, ଓ ମହାରାଜ, ମୁଇଁ ମରି ଯାଏସିନ ମା। ମହାରାଜ, କାଏଁ ହେଲା ତମକେ? ଇଆଡ଼େ ଯେ ରାଜକୁମାରୀକେ ଭୂତ ଲାଗିଛେ, ରାଏତ୍‌କେ ବିପଦ ପଡଲାନ ବୁଆ ଗୋ। କାଏଁ ହେଲା ମହାମନ୍ତ୍ରୀ? ରାଜକୁମାରୀକେ ଭୂତ ଲାଗିଛେ? ହଏ ମହାରାଜ, 3 ଦିନ ହେଲାନ ରାଜକୁମାରୀକେ ଭୂତ କି ପେତେନ୍ ଯେ ଲାଗିଛେ। କେତେ କେତେ ବାବା ଆର୍ ଗୁନିଆ ମାନେ ଗଲେନ, ଠିକ୍ ନାଇଁ ହେଇପାରବାର୍। ଇ ଜୀବନ ନାଇଁ ପଛେ ରହୁ ମନ୍ତ୍ରୀ। ରାଜକୁମାରୀ ଦୁଃଖ ମୁଇଁ ନାଇଁ ଦେଖି ପାରୁଛେଁ। ରାନୀ, ମତେ ପହେଲା ମୋର୍ ରାଜକୁମାରୀର୍ ପାସ୍କେ ଟିକେ ନେଇଯାଅ। ମୋର୍ ଜେମା ସାଙ୍ଗେ ଟିକେ କଥା ହେମି। ଏ ବୁଆ, ମହାରାଜ, ତୁମର ଆଁଖ୍ ଦୁଇଟା କାଁ ହେଲା? ରାନୀ, ପଛେ କହେମି। ଚାଲ, ଚାଲ, ମୋର୍ ରାଜକୁମାରୀର୍ ପାସ୍କେ ଟିକେ ନେଇଦିଅ। ମହାରାଜ, ରାଜକୁମାରୀକେ କୁଠରୀ ଭିତରେ ଭରି ଦେଇଛନ୍। ହୁଜୁର ଆସୁନ୍, ଇ ଖିଡ଼କି ଆଡ଼ୁ ଡୁଙ୍ଗି ଦେଖବେ। ଜେମା, ମୋର୍ ଧନ, ମୋର୍ ହାତୀ, ଆ, ତତେ କାଁ ହେଲା? ଏ ବୁଆ, ମୁଇଁ ତତେ କହିଥିଲି ନା, ରାଜଉଆସକେ ଯାଉଛେ ବୋଲି? ଏନ୍ତା, ଆଇଲି ନୁ, ଏବେ ଆର୍ ନାଇଁ ଯାଏନ, ନାଇଁ ଯାଏନ, ନାଇଁ ଯାଏନ। ଇଟା ହେ, କାଲଚୁର୍ନି ଏକା। ଦେଖୁଛ ରାନୀ, ମତେ ଅନ୍ଧ କରିଦେଇଛେ, ମୋର୍ ଜେମା ଦେହରେ ପଶିଛେ। ମହାମନ୍ତ୍ରୀ! ଓ ମହାରାଜ। ତମେ ଏବେ ଏକା ଯାଇକରି ଅଷ୍ଟବକ୍ର ଋଷିକେ ଡାକି ଆନ। ଯାଉଛେଁ ହୁଜୁର, ଏଛନ୍ ଏକା ଡାକି ଆନୁଛେଁ। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ରାଜା, ମତେ କେନ୍ତା ଡକାଲେ? ପାଦେ ଜୁହାର କଲି ବାବା। କଲ୍ୟାଣମସ୍ତୁ। ବାବା, ଅନର୍ଥ ହେଇଗଲା, ମୁଇଁ ଅନ୍ଧ ହେଇଗଲି। ମୋର୍ ଜେମାକେ ଭୂତ୍ ଲାଗିଛେ, ମତେ ରକ୍ଷା କର ବାବା, ରକ୍ଷା କର। ଓମ୍ ନାରାୟଣ ହରି, ନାରାୟଣ ହରି। ଇ ସବୁ କେନ୍ତା କରି ହେଲା ରାଜା? ବାବା, ଆମେ ଜଙ୍ଗଲକେ ସେନାପତିର ସାଙ୍ଗେ ଶିକାର କରବାର୍ ଲାଗି ଯାଇଥିଲୁ। ଯାଉ ଯାଉ ଆମର୍ ରାଜ୍ୟ ବାହାରକେ ଚାଲିଗଲୁ। ମୁଇଁ ଗୁଟେ ସୁନ୍ଦର ବରହା ଚରବାର୍ ଦେଖିଲି ଆରୁ ଲୋଭେ ପଡ଼ିଗଲି। ଯେନ୍ତା ଶର୍ ମାରିଛେଁ, ସେ ଗୁଟେ ସୁନ୍ଦରୀ ଟୁକେଲଟେ ହେଇଗଲା। ଏ ମା, ମୁଇଁ ମରି ହେଲେ ଯାଏସି ରେ, ବରହା ଗୁଟେ ହେଲେ ସୁନ୍ଦରୀ ଟୁକେଲ ହେବାଟା ଡର ହେଲେ ନାଇଁ ଲାଗେ କେଁ? କେତେ କେନ୍ତା ହେଲା ମହାରାଜ? ସେ ସୁନ୍ଦରୀ ଟୁକେଲ ଭୂତମାନଙ୍କର ରାନୀ ନାକା ବାଇରୀ। ମୋର୍ ପାସ୍କେ ଆସ୍ଲା ଆର୍ କହେଲା, ରାଜା, ମୁଇଁ ତୋର୍ ରାଜ୍ୟ ପାଖେ ରହେସି, ସେଥିର୍ ଲାଗି ତୋତେ ଛାଡ଼ିଦେଲି। ମତେ ଶର୍ ବିନ୍ଧୁଛୁ, ସେଥିର୍ ଲାଗି ତୁଇ ଅନ୍ଧ ହେଇଯା। ଆଉ ମୁଇଁ ଇ ଜଙ୍ଗଲେ ତ ରାନୀ ହେଇ ନାଇଁ ରହିପାରେ, ହେଥିର୍ ଲାଗି ତମର୍ ରାଜମହଲକେ ଯାଉଛେଁ, ସେନେ ରହେମି ବଏଲା। ହେଟା ନ, ହେଟା ନ, ହେ ରାନୀ ରାଜକୁମାରୀକେ ରିଝିଛେ। ବାବା, ଆମକେ ରକ୍ଷା କର, ବାବା, ରକ୍ଷା କର। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ମତେ ରାଜକୁମାରୀ ପାଖକେ ଟିକେ ନେଇ ଚାଲ ତ। ମହାମନ୍ତ୍ରୀ। ଓ ମହାରାଜ। ବାବାକେ ରାଜକୁମାରୀ ପାଖକେ ଟିକେ ନେଇ ଚାଲ। ଯେନ୍ତା ଆଜ୍ଞା ହୁଜୁର। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ଏ ନାକା ବାଇରୀ, ବାବା ଅଷ୍ଟବକ୍ରକେ କାଣା ବୋଲି ଭାବୁଛୁ? ହାଁ? ଦେଖବୁ କେଁ? ତୁଇ ଇନୁ ଯିବୁ କି ନାଇଁ? ଓମ୍ ହ୍ଲିଂ କ୍ଲିଂ ଚାମୁଣ୍ଡାୟ ଓମ୍ ପରମ ଦତ୍ତାୟ ଗୁରୁଭ୍ୟୋ ନମଃ ସ୍ୱାହା। ଓମ୍ ନାରାୟଣ ହରି, ନାରାୟଣ ହରି। ଆଶ୍ଚର୍ଯ୍ୟର କଥା, ତେବେ ସମ୍ଭାଲ। ଓମ୍ ହ୍ଲିଂ କ୍ଲିଂ ଚାମୁଣ୍ଡାୟ ନମଃ। ଓମ୍ ହ୍ଲିଂ କ୍ଲିଂ ପରମ ତତ୍ତ୍ୱାୟ ନମଃ। ଓମ୍ ଯା ଦେବୀ ସର୍ବଭୂତେଷୁ ଓମ୍ ସ୍ୱାହା। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। ଏଡ଼େ ଏଡ଼େ ମନ୍ତ୍ର କିଛି କାମ ନାଇଁ ଦେବାର ମହାରାଜ। ବାବା, ଇଟା କେନ୍ ସାଦା ଭୂତ କି ପେତେନ୍ ନୁହେଁ ଆଏ। ଇଟା ଜଙ୍ଗଲର ରାନୀ ବାଇରୀ ପେତେନ୍ ଆଏ। ଲୋକର ମନ୍ତ୍ର କି ଅସ୍ତ୍ର ଥି ନାଇଁ ଯାଏ କି ନାଇଁ ମରେ। ଇଟାକେ ଶିବଙ୍କର ଅସ୍ତ୍ର ଦରକାର। କେନ୍ତା କର୍ମା ବାବା? ଇଥିର୍ ଲାଗି ଯଜ୍ଞ କରବା ପଡ଼ବା କାଏଁ? ଓମ୍ ନାରାୟଣ ହରି, ନାରାୟଣ ହରି। ନାଇଁ ରାଜା, ଏବେ ସ୍ୱର୍ଗପୁରେ ଦେବଗଣ ମାନଙ୍କର ଉତ୍ସବ ଚାଲିଛେ। ସେଥିର୍ ଲାଗି ମୁଇଁ ଗୁଟେ ଉପାୟ ବାହାର କରିଛେଁ। ଜଣେକେ ଆମେ ସ୍ୱରଗକେ ପଠେଇଦେମା, ଶିବଙ୍କର ଠାନୁ ଅସ୍ତ୍ର ମାଗି ଆନବା। ମୁଇଁ ଧ୍ୟାନ ବଲେ ବାବାକେ କହି ପାରମି। ହେଲେ କାହାକେ ପଠାମା? କିଏ ଯାଇ ପାରବା? ହଁ, ମନ୍ତ୍ରୀ ଯିବେ। ମହାମନ୍ତ୍ରୀ, ମହାମନ୍ତ୍ରୀ! ଓ, ମହାରାଜ, ମତେ ତୁମରଲେ କାଏଁ? ତମକେ ସ୍ୱର୍ଗ ଯିବାକେ ପଡ଼ବା। ମୁଇଁ କାଏଁ ଦୋଷ କଲି ଯେ ମହାରାଜ, ମତେ ସ୍ୱରଗକେ ଯିବାକେ ପଡ଼ବା? ଦୋଷ ନାଇଁ ମନ୍ତ୍ରୀ, ତୁମେ ମନ୍ତ୍ର ଦ୍ୱାରା ସ୍ୱର୍ଗ ଯିବ, ଶିବଙ୍କ ଠାନୁ ଅସ୍ତ୍ର ଧରି ଆସବ। ବାବାଙ୍କର ଏଇଟା ଆଦେଶ। ମୁଇଁ ତ ଘର ଜଞ୍ଜାଲିଆ ମହାରାଜ, ହେ ସେନାପତିକେ ପଠେଇ ଦଉନ୍ ନାଇଁ ଯେ, ହେ ତ ଠେଙ୍ଗୁଆ ବୁଲୁଛେ। ମନ୍ତ୍ରୀ! ଓ, ମହାରାଜ। ଭୁଲି ଯାଉଛ ସେ ଦୁଃଖ ପାଇବାର ଦିନ? ତମେ ତୁନ୍ ଶାଗ ବିକୁଥିଲ, ବେଲେକ ଖାଇଲେ ବେଲେକ ନାଇଁ। ତମେ ଥରେ ବଚିଥିଲ ବୋଲି ତମର ଉପରେ ଖୁସି ହେଇ ତମକେ ମହାମନ୍ତ୍ରୀ କରିଦେଇଥିଲି। ଆଜି ମୋର ଦୁଃଖ ପଡ଼ଲା ବେଲକେ ତମେ ନାଇଁ ବୋଲୁଛ। ମନ୍ତ୍ରୀ ପଦ କାଣା ପିତା ଲାଗୁଛେ? ନାଇଁ ମହାରାଜ, ସେ ଦିନକେ ଆର୍ ପାସିରମି କାଏଁ? ମୋର ଜୀବନ ଗଲେ ଯାଉ ପଛେ, ସରଗପୁରକେ ଯିମି ଏକା। ହେନ୍ତା ହେଲେ ଘରକେ ଯାଉଛେଁ ମୁଇଁ, କପଡ଼ା ଲତା ଗୋଠେଇ କରି ଆନମି। ଓମ୍ ନାରାୟଣ ହରି, ନାରାୟଣ ହରି, ନାରାୟଣ ହରି। କିଛି ଦରକାର ନାଇଁନ। ଏବେ ଏଖା ସମିଆ ଅଛେ, ତମକେ ପଠେଇଦେମି, ତମେ ଶିବଙ୍କର ପାସକେ ଗଲେ ସେ ଅସ୍ତ୍ର ଦେବେ। ମୁଇଁ ତମେ ଫିରବାର ତକ୍ ଜବରେ ବସିଥିମି। କାଏଁତି ବସି କରି ଯିମି ବାବା? ମନ୍ତ୍ର ଦ୍ୱାରା ଉଡ଼ିଯିବ, ମୁଇଁ ପଠେଇଦେମି। ନା, କାଏଁତି ଉଡ଼ି ଯିମି? ପଡ଼ି ପୁଡ଼ା ଗଲେ କେନ୍ତା ହେବା ବୁଆ? ହଉ ତିନେ, ଉଡ଼େଇ ଦିଅ। ହଉ, ହଉ, ବସ୍। ଓମ୍ ନାରାୟଣ ହରି, ଓମ୍ ନାରାୟଣ ହରି, ଓମ୍ ନାରାୟଣ ହରି। ରାଜା, ଦେଖ ମନ୍ତ୍ରୀ କେନ୍ତା ଯାଉଛନ୍। ଏ ମା, ଇଟା କାଏଁ ଜାଗାକେ ପଠାଲୁ ରେ ବାବା? ବଡ଼ ପୂଜାରୀ ଭାରେ ହେଇଛେ, ମାନେ ଗନ୍ଧ ନାଇଁ କି ବାସ ନାଇଁ। ମତେ ତ ଦେଖି କରି ଲାଗୁଛେ କାବା। ଏ ବୁଆ! କାବା, କାବା, ଏ କାବା, କାବା, କାବା ଲାଗୁଛେ। କାବା, କାବା, ଏ କାବା, କାବା, କାବା ଲାଗୁଛେ। ଛିନା, ଛିନା ଦିଶୁଛେ, ଛି, ଛି ଦିଶୁଛେ। କର୍ପୁବାର ଲାଗିଛେ, ଡର, ଡର ଲାଗୁଛେ, କର୍ପୁବାର ଲାଗିଛେ। କାବା, କାବା, ଏ କାବା, କାବା, କାବା ଲାଗୁଛେ। କାବା, କାବା, ଏ କାବା, କାବା, କାବା ଲାଗୁଛେ। ଛିନା, ଛିନା ଦିଶୁଛେ, ଝି, ଝି ଦିଶୁଛେ। କର୍ପୁବାର ଲାଗିଛେ, ଡର, ଡର ଲାଗୁଛେ, କର୍ପୁବାର ଲାଗିଛେ, ଡର, ଡର ଲାଗୁଛେ। କାବା, କାବା, ଏ କାବା, କାବା, କାବା ଲାଗୁଛେ। କାବା, କାବା, ଏ କାବା, କାବା, କାବା ଲାଗୁଛେ। ବାଃ, ବାଃ। ଏ ବୁଆ, ଇଟା କାଣା ଗୁଟେ ବସିଛେ? ମତେ କାବା କାବା ଡାକଲୁ? ଯେ ଆଇଲେ, ଇତ୍ କଣେ କାଏଁ ସୁନ୍ଦର ଲାଗଲା। ନାଇଁ ତ ଆଜ୍ଞା, ମୁଇଁ କାଁ କରି ଡାକତି? ତମେ ମୋର୍ ଚିହ୍ନାର୍ କି ଜନାର୍ ଯେ କାଏଁ? ନାଇଁ, ତମେ ଏକା କାବା କାବା ଡାକୁଥିଲ। ତମର୍ ନାଁ କାବା କାଏଁ? ହଁ, ମୁଇଁ ସେ କାବା ରାକ୍ଷସ। କାଁ ହେଲା କହ, ନାଇଲେ ଦେଖବୁ। ଏ ମା, ମୁଇଁ ତ ରାକ୍ଷସ ଆଜ୍ଞା ହେଟା ଗୀତ୍ ଗାଉଥିଲି। ତମକେ କାଁ କରି ଡାକତି ଗୁସିଆଁ? କାବାର ନାଁରେ କି ମୁଇଁ ଶୁନିକରି ଖୁସି ହେଲି। ନିଅ, ଏ ସୁନାହାର ନିଅ। ଆରୁ କେବେ କିଛି ଦରକାର ହେଲେ ମତେ ହେ ଗୀତ ଗାଇକରି ଡାକବୁ। ମୁଇଁ ଯାଉଛେ, ଆର୍ ଟିକେ ସେ କାବା କାବା ଗୀତ ମୁଇଁ ଶୁନବି। କାବା କାବା, ଏ କାବା, କାବା କାବା ଲାଗୁଛେ। କାବା କାବା, ଏ କାବା, କାବା କାବା ଲାଗୁଛେ। କିନା କିନା ଦିଶୁଛେ, ଦିଶୁଛେ। କରୁବାର ଲାଗିଛେ, ଡର ଡର ଲାଗୁଛେ, କରୁବାର ଲାଗିଛେ। କାବା କାବା, ଏ କାବା, କାବା କାବା ଲାଗୁଛେ। କାବା କାବା, ଏ କାବା, କାବା କାବା ଲାଗୁଛେ। କିନା କିନା ଦିଶୁଛେ, ଦିଶୁଛେ। କରୁବାର ଲାଗିଛେ, ଡର ଡର ଲାଗୁଛେ, କରୁବାର ଲାଗିଛେ, ଡର ଡର ଲାଗୁଛେ। କାବା କାବା, ଏ କାବା, କାବା କାବା ଲାଗୁଛେ। କାବା କାବା, ଏ କାବା, କାବା କାବା ଲାଗୁଛେ। ନାରାୟଣ, ନାରାୟଣ, ନାରାୟଣ। ଓ ବେଜୁ ବାଲା ଆଜ୍ଞା, ହଏ ହୋ, ଏ ଗିଟାର ବାଲା ଆଜ୍ଞା, ଶୁନ ତ, ହଏ ହୋ, ଏ ଚୁଟି ବାଲା ଆଜ୍ଞା, ଏ ବୁଆ। କିଏ ତୁମେ ନାରୀ? ଏ ମା, ମୁଇଁ ନାରୀ ନୁହେଁ, ନରା ଏ। ନରା? ନାରାୟଣ, ନାରାୟଣ। ମର୍ତ୍ତ୍ୟପୁରେ ନର ନାରୀ ମାନେ ରହେସନ୍, ତୁମେ ନରା ବଏଲେ କେନ୍ ପୁରର? ମୁଇଁ ଉଦୟପୁରର ଧନ। ହଉ, ଛାଡ଼, ଛାଡ଼। ତୁମେ ଗୁଟେ ମାନେ ଲୋକ୍, ସରଗପୁରକେ କେନ୍ତା କରି ଆଏଲ? ଆମର୍ ରାଜକୁମାରୀକେ ଭୂତ୍ ଲାଗିଛେ ଯେ ବାବା ଅଷ୍ଟବଙ୍କର ଋଷି ଶିବଙ୍କର ଠାନୁ ଅସ୍ତ୍ର ନେବାର୍ ଲାଗି ମତେ ସରଗପୁରକେ ପଠେଇଛନ୍। ତମେ ନାରଦ ଆଜ୍ଞା କେଁ? ହଁ, ହଁ, ମୁଇଁ ନାରଦ ଏ। ହେଲେ ତମେ କିଏ? ମୁଇଁ ଲାଠାଗଡ଼ର ମନ୍ତ୍ରୀ ଏ, ମୋର୍ ନାଁ ଫୁଲନ ସିଂ। ହଉ, ଯେତେବେଲେ ଅଷ୍ଟବକ୍ର ଋଷି ପଠେଇଛନ୍, ହେଲେ ଚାଲ, ତୁମକେ ଶିବଙ୍କର ପାଖେ ପହଞ୍ଚେଇ ଦେମି। ଇନୁ କେତେ ଦୂର ଅଛେ ଆଜ୍ଞା? ନାରାୟଣ, ନାରାୟଣ। ଇନୁ 12 ଗୁଡ଼ି 10 କୋଶ 4 ପହରର ରାସ୍ତା। ଏ ମା, ମୁଇଁ ମରି ଯାଏସି ରେ। ହେନ୍ତା କରି ହେଲେ ଚାଲି ହେବା କେଁ ଗୋ ନାରଦ ଆଜ୍ଞା? ଘୋଡ଼ା ଗାଡ଼ି ହେଲେ ଗୁଟେ ଦେଖନି କେଁ? ପଇସା ମୁଇଁ ଦେମି। ସରଗପୁରେ କାହିଁ ମିଲବା ଗାଡ଼ି ଘୋଡ଼ା? ଯାହାର ଗାଡ଼ି ସେ ରଖିଛନ୍, ଚାଲି ଚାଲି ଯିମା ନ। ସବୁଆଡ଼େ ଟିକେ ବୁଲେଇ କିନରେ ଦେଖେଇ ଦେମି। ଚାହା ଚୁଇ ମିଲବା କେଁ? ପିତା, ଦେହ ଟିକେ ଫୁର୍ତ୍ତି ଲାଗତା। ନାରାୟଣ, ନାରାୟଣ, ତୁମେ ଟିକେ ଏରାଟା କାଁ ହୋ ନରା? ହେନ୍ତା ହେଲେ ଭଲ୍ ଗୀତ୍ ଗୁଟେ ଗନି ଯେ, ନାରାୟଣ ନାରାୟଣ ବୋଲୁଛ ଯେ, କେନ୍ ଅର୍କେଷ୍ଟ୍ରା ପାର୍ଟିରେ ବଜଉଥିଲ କେଁ? ନାରାୟଣ, ନାରାୟଣ, ତୁମେ ହେନ୍ତା କଥା ନାଇଁ କହ, ମୁଇଁ ଭାଗୁଛେଁ। ଏ ମା, ଏ ମା, ମୁଇଁ ମରି ଯାଏସି, ମୁଇଁ ଆର୍ ରାସ୍ତା ଦେଖିଛେଁ। ଭଲ୍ ଗୀତ୍ ଗୁଟେ ଗ ସିନା ବଇନି, ଯେ ରାଗୁଛ କାଏଁ ଯେ? ହେନ୍ତା ହେଲେ ଭଲ୍ ଗୀତ୍ଟେ ଗ। ରସରକେଲି ବୁଆ, କୁକୁର ଗଳା ଭୂତି କରି ବିଲେ ରାନ୍ଧେ ଭାତ ଗୋ, ବିଲେ ରାନ୍ଧେ ଭାତ। କୁକୁର ଗଳା ଭୂତି କରି ବିଲେ ରାନ୍ଧେ ଭାତ, ବିଲେ ଗଲା ଗାଧି ବୁଡ଼ି ବେଙ୍ଗ ମାରଲା ଲାତ। ଛେତ୍କା ହେଇ ପଡ଼ିଗଲା ବିଲେଇ, ଏ ମା, ଛେତ୍କା ହେଇ ପଡ଼ିଗଲା ବିଲେଇ, ଭାଙ୍ଗିଗଲା ହାତ କାଏଁ ରାମ ବଲ ହୋ। ମୂଷାମାନେ ଚାନ୍ଦା କରି ନେଲେ ତ, ମୂଷାମାନେ ଚାନ୍ଦା କରି ନେଲେ ତ, ସତେ ହସ୍ପତାଲ କାଏଁ ରାମ ବଲ ହୋ। ରସରକେଲି ବୁଆ, ଗଧ ଆଜ୍ଞା ଡାକ୍ତର ହେଇ ବାନ୍ଧୁଥିଲେ ପଟି ଗୋ, ବାନ୍ଧୁଥିଲେ ପଟି। ଗଧ ଆଜ୍ଞା ଡାକ୍ତର ହେଇ ବାନ୍ଧୁଥିଲେ ପଟି, ଘାଏ ଘାଏକେ ରିସ୍ମି ହେଲେ ଯାଉଥିଲା ହିଟି, ଘାଏ ଘାଏକେ ରିସ୍ମି ହେଲେ ଯାଉଥିଲା ହିଟି। ଦୁସାର ମାରେ ବିଲେଇ ରାନୀ ସତେ ତ, ଦୁସାର ମାରେ ବିଲେଇ ରାନୀ ସତେ ତ, କାନ୍ଦୁଥିଲା ଉଠି କାଏଁ ରାମ ବଲ ଗୋ। ଶିବ ମନ୍ଦିର ଯାଇ କରି ଶୁଣ ବାବା, ଶିବ ମନ୍ଦିର ଯାଇ କରି ଶୁଣ ବାବା, ହଲଉଥିଲା ଘଣ୍ଟି କାଏଁ ରାମ ବଲ ହୋ। ରଚ୍ କଲା ହୋ ନରା ତମର ଗୀତ୍ ପଦେ। ଆହା, ଭିକାରୀ ଗୁଟେ, ନେ ଘିନି ଖା ଆଠନିଟେ। ହେଟା ଭିକାରୀ ନାଇଁ ସେ ହୋ, ରାବଣ ବୁଢ଼ା। ଏ ମା, ରାବଣ କେଁ? ଜୁହାର ହୁଜୁର, ମୁଇଁ ଚିହ୍ନି ନାଇଁ ପାରଲି। ଜୁହାର, ଜୁହାର, ଜୁହାର। ତମେ କିଏ ହୋ? ମୁଇଁ ଚିହ୍ନି ନାଇଁ ପାରଲି। ମୁଇଁ ମାନେପୁରୁ ଆଇଛେଁ। ସୀତା ମାତାକେ ମୁନୁଷ୍ ନୁ ଛଡ଼ା ଯେ ଦୁଃଖ ନାଇଁ ପାଏ ତ। ଏବେ ତମର ଚେଲା ଚାମୁଣ୍ଡା ମାନେ କାହିଁ ଗଲେ? ଛାଡ଼, ଛାଡ଼ ସେ କଥା, ମୋର୍ ତ ଗୋଡ଼ ଭାଙ୍ଗଲା, ମୁଇଁ ବାହାରମି। ଇଟା ତମର ପୁଷ୍ପକ ବିମାନ କେଁ? ମତେ ଦେଲେ ସଜେ କର ନାଇଁ ଉଠତି। ଆମର୍ ମହାରାଜରଟା ଖରାପ ହେଲା ଯେ ଟିଟଲାଗଡ଼ ନାକା ଡେରା ଠାନେ ପଡ଼ିଛେ। ଷ୍ଟାର୍ଟ ନାଇଁ ହେବାନେ। ନାଇଁ, ନାଇଁ, ଇ ବିମାନକେ ଦେଖିକରି ମୁଇଁ ମୋର୍ ଆଗର୍ କଥା ଭାବି ଭାବି କାନ୍ଦୁଛେଁ। ଇଟା କେନ୍ତା କରି ତମକେ ଦେମି? ହଉ, ଯାଉଛୁଁ ହେନ୍ତା ହେଲେ। ଚାଲ ହୋ ନାରଦ ଆଜ୍ଞା। ହଉ, ଚାଲ, ଚାଲ। ନାରାୟଣ, ନାରାୟଣ, ନାରାୟଣ। ନାରାୟଣ, ନାରାୟଣ। ଦେବର୍ଷି ନାରଦ, ଆସ, ଆସ। ଇଟା ଜଣେ କିଏ? ଇଟା ଫୁଲନ ସିଂ, ଶିବଙ୍କ ଠାନୁ ଅସ୍ତ୍ର ନେବା ଲାଗି ଆସିଛନ୍। ଆସ, ସବୁଆଡ଼େ ଦେଖଲ, ଯମପୁର କେନ୍ତା ଲାଗଲା? ମହାରାଜ, ସବୁ ତ ଦେଖଲି ଯେ, ଗୁଟେ କଥା ଗୁଟେ ପଚରାମି। ମହାଭାରତ ଯୁଦ୍ଧ ଠାନେ ଶିଖଣ୍ଡୀକେ ଦେଖିକରି ଭୀଷ୍ମ ଅସ୍ତ୍ର ଛାଡ଼ି ଦେଇଥିଲେ। ଆର୍ ତମେ କାଁ କରି ଆମକେ ମାରସ? ଏନ୍ତା ନାଇଁ ଯେ, ଆମର ଲାଇସେନ୍ସ ଅଛେ। ଯାର୍ ଯେତେ ଦିନ ବଞ୍ଚବାର ଅଛେ, ବଞ୍ଚି ସାରଲେ ମାରି ଆନସୁ। ଇଟା ଏକା ଆମର କାମ। ଏ ମା, ତମେ ବନେ ଚାକରି ଗୁଟେ ପାଇଛ। ନାରାୟଣ, ନାରାୟଣ, ନାରାୟଣ। ନାରଦ ଆଜ୍ଞା, ଆର୍ କେତେ ଦୂର? ହେ ଦେ, ଏ ପାହାଡ଼ ଉପରେ ଅଛି। ଆସ, ପାଖକେ ଆଇଲୁ ନ। ଏ ମା, ଢେଲ ପଖନ୍ ମାନେ ଗିଜରିଛେ ପେଚକା ପେଚକା ହେଇ। ହାତେ ଗୁଡେ ଗୋବୋ ଗାବୋ ଖପୁଛେ ବୁଆ। ହଁ, ହଁ, ଶିବ ଭଗବାନ ବସିଛନ୍। ଟଣ୍ଟି ଠାନେ ସାପ ଗୁଟେ ଗୁଡେଇ ହେଇଛନ୍। ହେ ସାପ ଚାବବା କାଏଁ ହୋ? ଜିରାଟା କେଁ? ଠେଙ୍ଗ ତୁଲିଛେ। ନାଇଁ, ନାଇଁ, ନାଇଁ ଚାବେ। ହେଟା ତାକର ପୁସଲାଟା ହେ। ଡର ହେଲେ ନି ଲାଗେ କେଁ ବୁଆ? ସାପ ସାଙ୍ଗେ କାଁ ଖେଚଡ଼ ଯେ? ପ୍ରଣାମ ମହାଦେବ। ମୁଇଁ ବି ପ୍ରଣାମ କଲି ପ୍ରଭୁ। ଆୟୁଷ୍ମାନ ଭବ। ଦେବର୍ଷି ନାରଦ, ମୁଇଁ ଜାନିଛେଁ ତମର ଆସବାର କଥା। ମୋର୍ ଭକତ ଅଷ୍ଟବକ୍ର ଋଷି ଅସ୍ତ୍ର ପ୍ରଦାନ କରବାର୍ ଲାଗି କାଲିଠାନୁ ଜପ୍ କରୁଛନ୍। ନିଅ ଫୁଲନ୍, ଏବେ ଏକା ତମେ ମର୍ତ୍ତ୍ୟପୁରକେ ଉତରି ଯଅ। ଫୁଲନ୍, କିଛି ମାଗୁଛ? ନାଇଁ ପ୍ରଭୁ, ତମର ଦର୍ଶନ ପାଇକରି ମୁଇଁ ଧନ୍ୟ ହେଇଗଲି। ମତେ ଆଶୀର୍ବାଦ ଦିଅ, ମୁଇଁ ଯାଉଛେଁ। ଫୁଲନ୍, ତୁମେ ଏବେ ଏକା ଯାଅ, ଡେରି ନାଇଁ କରନ। ନାରଦ, ମତେ କାନ୍ଦି ଲାଗୁଛେ। ମୋର୍ ଲାଗି ତମେ କେତେ ଦୁଃଖ ନାଇଁ ପାଇଲ। ମର୍ତ୍ତ୍ୟପୁରକେ ଆସିଲ, ଭେଟ୍ ହେବ, ମୁଇଁ ଯାଉଛେଁ। ଫୁଲନ୍, ଆର୍ ନାଇଁ କାନ୍ଦ, ଯଅ ନ। ନାରାୟଣ, ନାରାୟଣ। ମୁଇଁ ଯାଉଛେଁ, ମୁଇଁ ଯାଉଛେଁ। हाय रे दिल का खिलौना, ए मागो टूट गया, दिल का खिलौना, ए मागो टूट गया। कबरा को साथे दिल लूट गया, हाय हाय, कबरा को साथे दिल लूट गया। दिल का खिलौना, ए मागो टूट गया, दिल का खिलौना, ए मागो टूट गया। कबरा को साथे दिल लूट गया, हाय हाय, कबरा को साथे दिल लूट गया। दिल का खिलौना, ए मागो टूट गया, दिल का खिलौना, हाय रे टूट गया, दिल का खिलौना, ए मागो टूट गया। ମହାରାଜ କି ଜୟ ହୋ। କାଣା ଖବର ଦୂତ? ମହାରାଜ, ମହାମନ୍ତ୍ରୀ ଅସ୍ତ୍ର ଧରି ସରଗପୁର ଇହାଦେ ଉତରି ଆଉଛନ୍। ହେ ଦେ, ହେ ଦେ, ହେ ଦେ, ଆଇଲେନ ଯେ। ମହାମନ୍ତ୍ରୀ। ଓ, ଓ, ମହାରାଜ। କିଛି ଅସୁବିଧା ନାଇଁ ତ? ନାଇଁ ମହାରାଜ, ଆରାମ ସେ ଗଲି ଆର୍ ଉସତରେ ଆସଲି। ଖୁସି ଲାଗଲା ମା ଗୋ, କେବେ ନାଇଁ ଦେଖିଥାଇ। ଦୂତ, ଯ, ବାବା ଅଷ୍ଟବକ୍ର ଋଷିଙ୍କୁ ନେଇକରି ଆସ। ଯେନ୍ତା ଆଜ୍ଞା ମଣିମା। ହଉ, ଯାଉଛେଁ। ମହାରାଜ, କଥା ଗୁଟେ କହୁଛେଁ, ଆମେ ନିହେକେ ଦେଖଲେ ଆମର ବି ତ ଭୁଲ ହେଇଛେ। ଅସ୍ତ୍ର ଆନଲୁ ବୋଲି ନିଜକେ ଗରବ ନାଇଁ କରବାର କଥା। ମନ୍ତ୍ରୀ, ତମେ ଏଟା କାଣା କହୁଛ? ଯାହା କହବ ଖୁଲାଖୁଲି କହ। ମହାରାଜ, ମୁଇଁ ସରଗପୁରକେ ଯାଇକରି ଫିରଲା ପରେ ଜାନୁଛେଁ ଯେ ନେ ଆର୍ ଅନ୍ୟ କାଣା। ତମେ ଆଗ ସର୍ ନାଇଁ ମାରିଥିଲେ, ହେ ପେତେନ୍ ରାଜମହଲକେ ଆଇଥିତା କାଏଁ? ହେନ୍ତା ବି ତ ବାଇରି ପେତେନେ, ମାଫ କରିଦଉନ୍। ହେନ୍ତା ବି ଗହଳି ଦେଲେ ପଲାବା। ମନ୍ତ୍ରୀ, ମତେ ତମେ ନାଇଁ ବଚେଇଥିଲେ କି ସରଗକେ ନାଇଁ ଯାଇଥିଲେ, ଏବେ ଏକା ତମର ମୁଡ଼କେ ଛେଦି, ତମର ମାଂସକେ କୁକୁର ମାନକେ ଖୁଏଇ ଦେଇଥିତି। ମହାରାଜ, ହେ ଡର ଆର୍ କାହାକେ ଦେଖାବେ? ମୁଇଁ ତମର ଏନ୍ତା ମହାରାଜକେ ମାରବାର ଲାଗି ଅସ୍ତ୍ର ରଖିଛେଁ। ସେନାପତି, ସେନାପତି! ମହାରାଜ। ଇ ମନ୍ତ୍ରୀକେ ନେଇ ଯାଅ, ଫିଙ୍ଗି ଦିଅ ବାହାରେ, ରାଜମହଲକେ ନାଇଁ ପଶେଇ ଦେବ। ହଁ ମହାରାଜ, ଚାଲ ମନ୍ତ୍ରୀ, ଚାଲ। ଏ, ଏ, ଛାଡ଼ ରେ, ଏ, ମତେ କାଁ କରି ଧରୁଛ, ଛାଡ଼ ରେ, ମହାରାଜ, ଆର୍ ଥରେ ଭାବି କରି ଦେଖ, ଏ ମହାରାଜ, ବାପ, ଏ ମହାରାଜ। ମତେ ରାଜମହଲରୁ ବାହାର କରି ଭଲ୍ ନାଇଁ କଲୁ ରେ ରଜା। ଆ, ଆ ରେ ଦେଖି, ଏ ମାଇକା ଲାଲ, ଆ, ବାହାରୁ ରେ ଛନେ। ଏ, ଏ, କାଣା ଦେଖାବୁ ରେ? କାଣା ଦେଖାବୁ? କାଣା ଦେଖାବୁ ରେ? କାଣା କହୁଥିଲୁ ଯେଟା? ଛାଡ଼, ଛାଡ଼, ଏ ଗାଁର ଶୁଆ, ଏ ଏରା ରଜା, ଏ କୁଣା ରଜା, ଏ ଏ ଦେଖ ବୁକା ମର୍ଦା କତର ଅନ୍ତଜା, ଦେଖ, ଦେଖ ରେ। କାବା, କାବା, ଏ କାବା, ଏ ଧନ ବଚା ରେ, ରଜା ମତେ ପିଟୁଛେ, କୁକୁର ବାଗିର ହାଲକୁଛେ, ଏ ଧନ ବଚା ରେ, ଏ ରଜା ବଚା ରେ, ଏ ଗୁସିଆ ବଚା ରେ, କାବା, କାବା, ଏ କାବା, କାବା, କାବା ଲାଗୁଛେ, ରଜା ମତେ ପିଟୁଛେ, କୁକୁର ବାଗିର ହାଲକୁଛେ, ଏ ଧନ ବଚା ରେ, ଏ ଗୁସିଆ ବଚା ରେ, ଏ ରଜା ବଚା ରେ, କାବା, କାବା, ଏ କାବା, ଏ କାବା ଲାଗୁଛେ, ଏ ବା, ଏ ମା, ଏ ବୁଆ, ଏ ମା, ଧାରେ ରଜା, ଧାରେ ଗୁସିଆ, ଧା, ଧା। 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 ଆସଲା ରେ, ଆସଲା ରେ, ମୋର୍ ସେର୍ ଦିଲ୍ ସନମ୍ ଆସଲା ରେ। ରଜା, ଏଛିନକା ବଞ୍ଚବାର ରାସ୍ତା କେନ୍ତା ଦେବା ଯେ ଦେଖବୁ। ଏ ବୁଆ, ଏଟା କାଣା? ଏ ମନ୍ତ୍ରୀ, ତୁଇ ଇଟା ଭଲ୍ କାମ୍ ନାଇଁ କରବାର୍। ସେନାପତି, ସେନାପତି, କାଇଁ ଗଲ ସେନାପତି? ଠିକ୍ ହେଇଛେ। ଧନ। ଓକେ, କାଁ ହେଲା, କାବା କାବା ଡାକଲୁ କହ। କାବା ରାକସ୍, ତୁଇ ଆଇଲା କେ ନିନାଶ ପାଇଲି ଧନ। ସେ ରାଜାର ଲାଗି ମୁଇଁ ସରଗପୁରକେ ଯାଇଥିଲି, ନି ଭେଟ ପାଇଥିଲୁ କେଁ? ସେ କଣା ରଜା ତୋੜ କେତେ ଦେଖ ତ, ମନ୍ତ୍ରୀ ପଦ ନୁ ନିକଲେଇ ଦେଇଛେ, ଆର୍ କହେଲା କେ ଥାପଡ଼ ଥାପଡ଼ କରି, ଥାପଡ଼ ଥାପଡ଼ କରି ପିଟୁଛେ। ଉଚରେ କରି ଆଦରି ଦେ ତ, ପଞ୍ଜରା ହାଡ଼ କୁଟକୁଟି ହେଇଯାଉ। କାହିଁ ଯେ, ଏ ରାଜା, ମୋର୍ ଦିଲ୍ ବାଲି କେ ହାତ ଲଗାଉଛୁ? ଲଗେଇଥିଲା, ଲଗେଇଥିଲା। ରଜା ରାଜମହଲ ଭିତରେ ଲୁକିଛେ। ଏ ରଜା, ଆ ରେ, ଡରୁଛୁ କାଏଁ? କେନ୍ତା? ଏର୍ରା ପାଲଟୁଥିଲୁ କାଏଁ? ମୋର୍ ଶେର୍ କେ ଦେଖଲା କେ ଲଚପଚ, ଲଚପଚ ହଉଛୁ। ସେନାପତି, ସେନାପତି! ଏକ ମହାରାଜ, ଏକ। କାଁ କରୁଛ ଇନେ? ହେ ମନ୍ତ୍ରୀ କାଣା ଗୁଟେ ଆନିଛେ ରାକ୍ଷସ ବଟେ, ସବୁ ସୈନ୍ୟ ପଠେଇ ଦିଅ, ଯୁଦ୍ଧ କରୁଥିବେ। ସେ ଦୂତ ବାବାକେ ଡାକି ଗଲା ଯେ ଏତେ ବେଲ ହେଲା ନାଇଁ ଆସବା ତଲ୍। ମହାରାଜ, ସୈନ୍ୟ ମାନକେ ପଠେଇ ଦେଇଛେ, ଏକ। ହେ ରାକ୍ଷସ କେ ମାରିଦେବେ, ଚିନ୍ତା ନାଇଁ କରି, ଏକ, ଏକ। ଏକ ମହାରାଜ, ମହାରାଜ। କାଣା ହେଲା ସେନାପତି? ସୈନ୍ୟମାନେ ଯୁଦ୍ଧ କରୁଛନ୍, ଆର୍ ଦୂତ ବି ଆଉଛନ୍, ଏକ। ଦୂତ ଆଉଛନ୍? କାଇଛେ? ମହାରାଜ କି ଜୟ ହୋ। କାଣା ହେଲା ଦୂତ? ମହାରାଜ, ମୁଇଁ ଯେନ୍ତା ଗଲି ବାବା ଧ୍ୟାନ ଥି ବସିଥିଲେ। ମୁଇଁ ରାଜା ଡକେଇଛନ୍ ବୋଲି କହେଲାକେ ବାବା ମରି ଯାଇଥିଲେ ନ। ଇଟା ବଡ଼ା ମୁସ୍କିଲ ହେଇଗଲା। କେନ୍ତା କରମା ସେନାପତି? ଏକ ମହାରାଜ। ଏ ରାଜା, ଆ। ସେନାପତି, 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 କାଣା କରମା ସେନାପତି? ରାକ୍ଷସ ରାଜମହଲ ଭିତରକେ ପଶି ଆସୁଛେ। ସେନାପତି, ତମେ ଥ, ମୁଇଁ ଅସ୍ତ୍ର ଆନିକରି ଆସୁଛେଁ। ଏ ରାଜା, କାଇଁ ଗଲୁ ଆ? ଏ ରାକ୍ଷସ, ତୁଇ ତ ପେତେନ୍ ନୁ ବି ବେଶୀ ହଉଛୁ। ନେ, ସମ୍ଭାଲି ଶିବ ଅସ୍ତ୍ର। ଆ, ଆ, ପୁନନ୍, ଆ। ଏ, ଏ ରାଜା, ଏ ଅସ୍ତ୍ରର କାମ ନାଇଁ ଦିଏ ନ, ନାଇଁ ଦିଏ ନ, ଥରେ ନ କାମ ଦେସି, ମୁଇଁ ପଲଉଛେଁ। ମହାରାନୀ, ମହାରାନୀ, ମୁଇଁ ଦେଖି ପାରୁଛେଁ, ମୁଇଁ ଦେଖି ପାରୁଛେଁ। ମହାରାଜ, ମହାରାଜ, ତମେ ଦେଖି ପାରୁଛ? ଜେମା, ମୋର୍ ଧନ ଆ, ମୋର୍ ପାସ୍କେ ଆ। ସେନାପତି, ସେନାପତି, ନିଅ, ଇ ରାକ୍ଷସକେ ରାଜମହଲ ବାହାରକେ ଫିକି ଦିଅ। ସେ ମନ୍ତ୍ରୀ ହେନ ଅଛେ, ତାର୍ ଘରକେ ନେବା। ଯେନ୍ତା ଆଜ୍ଞା ମହାରାଜ, ୟକ, ୟକ, ୟକା। ଏ ମା, ଫିକି ଦେଲେ ରେ, ଏ ମା, ଉନଲେ ଦେଲେ, କାଁ ହେଲା ରେ? ଏ ମା, ଉଠ ଧନ, ଉଠ, ଉଠ, ଉଠ ବାଛି, ଉଠ, ଉଠ। ଏ ବୁଆ, ମାରି ଦେଲେ ରେ, ଏ ବୁଆ, ମୁଇଁ ଆର୍ କାଁ କରସି ରେ ବୁଆ ରେ? ସୁକେ ଡାକନି ତତେ ଧନ, ସୁକେ ଡାକନି ତତେ ବାଛି, ଇଟା କାଣା ହେଲା ବାଛି ରେ? ଏ ପ୍ରଭୁ, ଏ କଣା ରଜା, ନାଇଁ ରେ କିଚକିଚା ରଜା, ତତେ ବି ଏନ୍ତା ମରଣ ହେବା ରେ କିଚକିଚା ରଜା। ତୁଇ ଗାଡ଼େ ଯିବୁ ରେ ରଜା, ତୁଇ ଖାଲେ ଯିବୁ ରେ ରଜା, ତୁଇ କାଦୋତି ମରବୁ ରେ ରଜା। ତୁଇ ମଲା ବେଲକେ ତତେ ଫୁଲାଲିଆ ବି ନାଇଁ ମିଲେ ରେ ରଜା, ତୋର ମୁହେଁ ଘଷବା ଲାଗି ତେଲ୍ ଟିକେ ବି ନାଇଁ ମିଲେ ରେ ରଜା, ନାଇଁ, ହଲ୍ଦି ଟିକେ ବି ନାଇଁ ମିଲେ ରେ ରଜା। ତାର ବଦଲା ନେମି ଏକା, ଚୁକାମି ଏକା। ଶୁଣିଥା ରେ ରଜା, ଦେଖ, ନେମି ଏକା ତତେ ଇତାର ବଦଲା, ବୁଝଲୁ? ଏ, କେନ୍ ଟଚ୍ ନାଇଁ କର, ମୋର୍ ହାତୀକେ କେନ୍ ଟଚ୍ ନାଇଁ କର, ମୋର୍ ଗୁସିଆକେ କେନ୍ ଟଚ୍ ନାଇଁ କର। ମୁଇଁ ଏକଲା ଗୁଡ଼େ ବାନ୍ଧମି ରସି ଆର୍ ଘିଚି ଘିଚି ନେମି ଆର୍ ପୁଡ଼ାମି। ଏ, କେ ଟଚ୍ ନାଇଁ କର, don't touch ମି ରେ। ଏ, ଏ, ଭାଗ, ଭାଗ, ଦେଖ, ଛି ନାଇଁ, ଛି ନାଇଁ। ମୋର୍ ହାତୀକେ ମୁଇଁ ବାନ୍ଧି ବାନ୍ଧି ନଉଛେଁ ଆର୍ ଘିଚି ଘିଚି ନେମି। नफरत की दुनिया को छोड़ के खुश रहना मोरेया। नफरत की दुनिया को छोड़ के प्यार की दुनिया में खुश रहना मोर बाछी, खुश रहना मोर धन। नफरत की दुनिया को छोड़ के प्यार की दुनिया में खुश रहना मोर धन, खुश रहना मोर बाछी। ଶରତପୁରେ ତୁଇ ଧନ କେଡ଼େ ସୁଖେ ରହିଥିଲୁ, ମୁଇଁ କାଏଁ ହେଲା ଯେ ଡକାଲି ରେ ରଜା ହାତେ ମରି ଆଇଲୁ। ଶରତପୁରେ ତୁଇ ଧନ କେଡ଼େ ସୁଖେ ରହିଥିଲୁ, ମୁଇଁ କାଏଁ ହେଲା ଯେ ଡକାଲି ରେ ରଜା ହାତେ ମରି ଆଇଲୁ। ବିନା ଦୋଷେ ମାରିଛେ ରଜା ଇ ତତେ, କିରା ହେବା ତାର ହାତେ। ଖୁସ୍ ରହେନା ମୋର୍ ଧନ, ଖୁସ୍ ରହେନା ମୋର୍ ବାଛୀ। नफरत की संसार को छोड़ के प्यार की संसार में खुश रहना मोर धन, खुश रहना मोर बाछी।